ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କେ ସ୍ୱାଗତ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ। ମତେ କିନି ଆକ୍ଚୁଆଲି ବହୁତଟେ କମେଣ୍ଟ ଆସୁଛେ ଯେ ତିନ୍ ପାଲେ ନାଇଁ କରନ୍ ବୋଲି। ତ ମୁଇଁ, ଦେଖ, ଯେନ୍ ଦିନ କାର୍ତ୍ତିକ ପୁନି ହେଇଥିଲା, ହେ ଦିନ ଖାଲି ଲକ୍ଷ୍ମୀ ବସିଥିନି। ତାରପରେ ତିନ୍ ପାଲି କନି ବଲ ତ, ମାନେ ଗୁରୁବାର ତିନ୍ ପାଲି, ତ ଚାର୍ ପାଲି ହେଲା ସେ ହିସାବରେ ଯଦି ଦେଖ୍ମି ବେଲେ, କାରଣ ଆମର୍ ଇନ କିନି କାର୍ତ୍ତିକ ଗାଧଲା ଦିନ ବି, ମୋର୍ ମା ଘରେ ବି ବୋଲୁଛେଁ, କାର୍ତ୍ତିକ ଗାଧଲା ଦିନ ବି ସେଦିନ ଲକ୍ଷ୍ମୀକେ ଗୁଧାଅନ୍। ତ ଯଦି ସେ ଦିନକେ ଯଦି ନାଇଁ ଧରଲେ ବି ଆର ପାଲି ଯଦି ମୁଇଁ ନାଇଁ କରମି, କାରଣ ଦେଖ, କଲସ୍ ବୁହିମି, ଲକ୍ଷ୍ମୀ ପୂଜା ହେବା, ତ କଲସ୍ ବୁହିମି ଯଦି, ତ ଘରେ ପୂଜା ନାଇଁ କରିପାରେ ନା, ତ ସେଟା ଗୁଟେ କଥା ଏ। ଯଦି କଲସ୍ ନାଇଁ ବୁହିମି ବେଲେ ତ ଘରେ ପୂଜା ବି କରିପାରମି। ଆର୍ କରବାର୍ ଲୋକ୍ ଦେଖ, ଯଦି ଖଣିଆ ହେଇଯାଇଥିଲେ ତ ପୁଷ୍ ମାସେ ବି କରସନ୍, ତ ପୁଷ୍ ମାସେ ନାଇଁ ହେଲେ ଆର୍ ଗୁଟେ ପାଲି କରିଦେମି। ତ ସେଟା ଥିଲା କଥା, ଯେନ୍ଟାକି ମତେ ବହୁତ ସାରା କମେଣ୍ଟ ଆସିଥିଲା। ମୁଇଁ ଇଟା ରୋଡ଼ ନିକେ ଆସିଥିଲି, ଭିଡ଼ିଓ ଅପଲୋଡ଼ କରି ନାଇଁ ବୋଲେ ତ ଭଲ୍ ନାଇଁ ଲାଗୁଥିଲା। ଯେତେବେଲେ ମତେ ଭଲ୍ ନାଇଁ ଲାଗେ କିନି ମୁଇଁ ନିକେ ଆଏସି, ଟିକେ ବସ୍ସି, ଆରୁ ତାପରେ ମତେ ଟିକେ ଭଲ୍ ଲାଗ୍ସି। ଯେନ୍ ପାଖେ ଥିସି, ଇଟା ବି ଥିସି, ଦେଖୁଛ? ଶଶୁର ନାଇଁ ତ। କାହାର ଘରଟା ଗୁଟେ ଯେ ବୁଆ ମା, ଯେତେବେଲେ ମୁଇଁ ନିକେ କଥା ହେମି ବେଲେ ସେ କକରି କଁ କରସି। ତୋତେ ମୁଢ଼ି ମୁଢ଼ି ଟିକେ ତୋର କଲଜା ହିଁ ଖାଇଦେତି ଲାଗ୍ସି। ସତ୍ କଥା, ମାଂସ ଟିକେ ରାନ୍ଧଲେ ଭଲ୍ ହେତା। ନାଇଁ ଭାଇ, ଗୁରୁ ଭରବାର ଅଛି ବିଲକୁଲ ନାଇଁ। ଶୁଖୁଆ ଚଟନି ପଛେ କାମ ଚଲେଇଦମା। ଚାଲ ଫେର୍ ଘରକେ ଯିମା। ଆର୍ ଗୁଟେ କଥା, ଆଜି ଏଇନି, ମାନେ, ଆଜ୍ ମୁଇଁ ନେଚୁରାଲ୍ ସାମ୍ପୁ ଲଗାନି, ମାନେ, ସବୁ ମିକ୍ସ କଲା ପାଉଡର ଲଗାନି କିନି, ତ ବାଲ୍ କିନି ଆଜ୍ ଟିକେ ବହୁତ କମ୍ ଝଡ଼ଲା ବଲ ତ, ନାହେଲେ ଏନ୍ତା ଘିଚି ଦେଲେ କିନି ପୁରା ମୁଠା ମୁଠା ଭାଗି ଆସେ। ଆରୁ ଗୁଟେ ଦିନ ତ କାମ ନାଇଁ ଦିଏ ବଲ ତ, ଫିର୍ ବି ଟ୍ରାଏ କର୍ମା ଫିର୍ କେତେ ଦିନ। ଆରୁ ସେନ କିଛି ହାନିକାରକ ଜିନିଷ ତ ହେ ନାଇଁ, ସବୁ ପାଉଡର ହିଁ ଯେ। ତ ଯଦି ଇଟା ଭଲ୍ କାମ ଦେବା ବେଲେ କିନି ମୁଇଁ ଗୁଲାଟା ମଗେଇ କରି ନିଜେ ହିଁ ଗ୍ରାଇଣ୍ଡିଙ୍ଗ କରମି, ପେଷ୍ଟ ବନାମି, ମାନେ ପାଉଡର ବନାମି, ସେଟା ପେଷ୍ଟ ବନେଇ ଲଗାମି ବଲ ତ। ବାକି ଆଜ୍ କିନି ବାଲ୍ ବହୁତ ଭଲ୍ ଲାଗୁଛେ ମତେ, ଫିଲ୍ ହଉଛେ ବଲ ତ ହାଲକା ହାଲକା ଟାଇପ୍‌ର। ଏତ୍କି ଗାଡ଼ି ମଟର ଆସୁଛି କିନି ରାସ୍ତା ଦି, ଭୁଁ ଭା ଭେ ଭା ଭୁଁ ଭୁଁ। ଖରା ଦିନ ହେଲେ ମାନେ ଏନ୍ତା ଦିନେ ପାଏନ୍ ଟିକେ ଅଁଟ୍ସି କିନି, ତାପରେ ଇଆଡ଼େ ରାସ୍ତା ଦି ଜାନା ଆସ୍ନା ହେସି ଗାଡ଼ି ମାନେ, ତ ନାଇଁ ହୁଏ। ସକାଲେ ନୁଡ଼ା ଘସ୍ମି ବଇନି, ଆରୁ ଅଧା ଘସ୍ମି, ଅଧା ଛାଡ଼ିଦେନି। ଏବାକେ ସେଟାକେ ପୁରା ବି କରିଦେସି, ସାଇର୍ ଦେସି ବଲ ତ, କାଲ୍‌କେ ତକ୍ ନାଇଁ ରଖନ୍ ଛୁଟି ତ, ହେଥିଲାଗି କଥା ହଉଛେ। କେଡ଼େ ସୁନ୍ଦର ସୁନ୍ଦର କରି ମୁଇଁ ଝୁଟି କାଟିଥିଲି। ସେ ଝୁଟି ମୋର୍ କିନି ଏବେକା ଲିଭାବାର ବେଲେ ମତେ ଖୁବ୍ କଷ୍ଟ ଲାଗୁଛେ ଆକ୍ଚୁଆଲି। କେବେ ତ ଲିଭାବାକେ ପଡ଼ବା। ଅଣ୍ଟା ଦୁଖତେଲ୍ ବାଗି କାଟିଥିଲି ମୁଇଁ, ଜାନିଛ। କୋଇ ନାଇଁ, ଲିଭାବାର ଅଛି ତ ଲିଭାମା, ଚାଲ। ଯେତେବେଲେ ଲିଭାବାର୍ ଲାଗି ଯାଉଥିଲି, ମନ୍ ତ ବିଲକୁଲ ଭଲ୍ ନାଇଁ ଲାଗୁଥିଲା ଯେ ଝୁଟିକେ ଲିଭାତି ବୋଲି, କେଡ଼େ ସୁନ୍ଦର ସୁନ୍ଦର କରି ମୁଇଁ କାଟିଥିଲି। ଲେକିନ୍ ଲିଭାବାର୍ ଲାଗି ତ ପଡ଼ବା ନି କେଁ, ନାଇଁ ଲିଭାବ ବେଲେ କେନ୍ତା ହେବା କହ? ଯେନ୍ଟା ବି ଥିସି ନାଇଁ କେଁ, ବିହା ବରପନ୍ ହଉ, ଭଲ୍ ଦିନ୍ ହଉ, ସବୁ ଜିନିଷ୍ଟା ନାଇଁ କେଁ ଗୁଟେ ଦିନ୍ ଲାଗି ଆଏସି ତ ଗୁଟେ ଦିନ୍ ଲାଗି ଯାଏସି ବି। କେବେ ସେ ତ ପରମାନେଣ୍ଟ ସବୁଦିନ ଲାଗି ନାଇଁ ରହିପାରେ। ଦୁଃଖ୍ ବଲବା ଜିନିଷ୍ ବାକି ସେ ବି କେବେ ଆଏସି ଆର୍ କେବେ ଯାଏସି, ସବୁଦିନ୍ ସେ ବି ନାଇଁ ଥାଏ। ତ ଆମେ କିଛି ଜିନିଷ୍ରେ ଗୁଟେ ଜାଗାରେ ତ ଅଟକି ନାଇଁ ପାରୁଁ, ଆଗ୍‌କେ ଆଗ୍‌କେ ଆମେ ବଢ଼ି ଚାଲିଥିସୁଁ। ତ ଇନ କିନି ଲିଭାବାର୍ ଆଗରୁ କିଛିଟା ସାମାନ୍ ମୁଇଁ ରଖାସଙ୍ଗା କଲି, ଆରୁ ଇଟ ସବୁ ଜିନିଷ୍‌କେ ଉପରେ ରଖବାର୍ ପଡ଼୍ସି ବୋଲେ ତ ନୁଡ଼ା କଟା ଘସବାର୍ ଥିଲେ କିନି ସବୁ ଜିନିଷ୍‌କେ ଖସରାବାର୍ ଲାଗି ପଡ଼୍ସି। ତ ମୁଇଁ ସବୁଆଡ଼େ ନାଇଁ ଘସେ, ବସ୍ ଖାଲି ଝୁଟି ଝୁଟିକେ ଲିଭେଇ ଦେଇଥିମି, ଖାଲି ସୁଆଁରି ଆନିଥିମି ବୋଲେ ତ ନେକ୍ସଟ ଟାଇମ୍ ଯେତେବେଲେ ନୁଡ଼ା ଘସମି କିନି ଆର ବୁଧବାର୍ ଦିନ, ହେତେବେଲକେ ସବୁ ବାଟେ ଭଲସେ କରି କଲା ଟିକେ ଦେଇକରି ଘସିଦେମି, ଯେନୁ କି ଧୋବ୍ ଧୋବ୍ ନାଇଁ ଦିସ୍ବା। ନାହେଲେ କିନି ଝୁଟି କାଟ୍ଲାଟା ପୁରା ଧୋବ୍ ହେଇଯାଇଥିସି, ପୁରା ଯେନ୍ ଜାଗାରୁ ବି ଝୁଟି କାଟିଥିବ କିନି ଲିଭେଇଥିବ ବେଲେ ସେ ଜାଗାରୁ ପୁରା ଧୋବ୍ ହେଇଯାଇଥିସି। ତ ହେଥିର୍ ଲାଗି କିନି ଇଟାକେ ନେକ୍ସଟ ପାଲି ଦିନ, ଯେନ୍ ବୁଧବାର୍ ଦିନ ମୁଇଁ ଘର୍ ଦୁଆର୍‌କେ ନୁଡ଼ା କଟା ଘସିମି, ସେ ବୁଧବାର୍ ଦିନ ସବୁକେ ଭଲସେ କରି ଲିଭେଇ ଦେମି। ଆଏଜ୍ ଖାଲି ଘସି ପକେଇଥିସି, ଭଲ୍ ନାଇଁ ହେବାର୍, ବସ୍ ଏନ୍ତା ଯେନ୍ତା ଭଲ୍ ନାଇଁସେ ବୋଲିକରି କହେସନ୍ କିନି, ହେଥିର୍ ଲାଗି ଲିଭେଇ ଦଉଛେଁ। ମୁଇଁ ଆଗ କିନି ନାଇଁ ଲିଭଉଥିନି ଜାନିଛ, ମୁଇଁ ଆଗ ନାଇଁ ଲିଭଉଥିଲି। ତାର୍ପରେ କିନି ମତେ ଜଣେ ସାୟଦ୍ କହେଲା ଯେ ଭିଡ଼ିଓରେ କି ମୁଇଁ ନାଇଁ କହିପାରେ, ଫୋନ୍‌ରେ ଯେ ମୁଇଁ ନାଇଁ କହିପାରେ, ତ ଝୁଟି ନାଇଁ ଲିଭାବାର୍ ବୋଲିକରି, ତ ହେଥିର୍ ଲାଗି କିନି ମୁଇଁ ସେତେବେଲୁ ଝୁଟି ଲିଭାସି। ତ କିଏ ଯେ ମୁଇଁ ନାଇଁ ଜାନେ, ବାକି ମତେ ସୋର୍ ନାଇଁ ନା, ଖାଲି କଥାଟା ମତେ ସୋର୍ ଅଛେ। ତ ଇନ ତାପରେ ନୁଡ଼ା ଘଷି ଦେଲି, ସବୁ ଆଡ଼କେ ଲିଭେଇ ଦେଲି ବଲ ତ, ଉପରେ ଉପରେ ଖାଲି ଲିଭେଇ ଦେଇଛେଁ। ତାରପରେ କିନି ନେଲି ଆରୁ ବାଲ୍ଟିନ୍‌କେ ରଖିଦେଲି, ହାତ୍ ଧୁଇ କରି ଆସ୍ଲି, ଖୁରିଗିନା ମନକେ ମେଲା କରୁଛେଁ, ଏବେକା ରନ୍ଧା ବଢ଼ା କରମି। ଶୀତ୍ ମାସ୍ ଯେହେତୁ କିନି ଟାଇମ୍ ଦେଖୁ ଦେଖୁ ଭାଗି ଯାଉଛେ, पलक झपकते ही शाम हो गई ବାଗି କଥା ଏ। ତ ମୁଇଁ କିନି ଆଘ ଦେଖ, ଯେତେବେଲେ ଖରା ମାସେ କିନି 5 ବଜେ ଯଦି ମୁଇଁ କାମ୍ ଷ୍ଟାର୍ଟ କରମି, 6 ବଜେ ତକେ ସରି ଯାଉଥିଲା, ଲେକିନ୍ ଏବେ କିନି ମୁଇଁ 3 ବଜାରୁ ଆରମ୍ଭ କରସି, ଯେବେ ବି ମତେ ଭିଡ଼ିଓ ବନାବାର୍ ଥିସି। ତ କିନି ଦେଖୁ ଦେଖୁ ବେଲ୍ ବୁଡ଼ି ଯାଏସି, ଅନ୍ଧାର୍ ବି ହେଇଯାଏସି। ତ ଇନ ତାପରେ କପଡ଼ା ଲତା ମୁଇଁ ଘିଚି ନାଇଁ ଥିଲି, ସିଆଡ଼େ ମା ଖୁରିଗିନା ମାଜୁଥିଲେ। ତ ଇଆଡ଼େ କପଡ଼ା ତା ଘିଚି ନାଇଁ ଥିଲି, ତ କପଡ଼ା ତା ମନକେ ଘିଚି କରି ଚହତି କରି ରଖିଦେସି। ଆଏଜ୍ ଘରର୍ ଯେତେ କପଡ଼ା ତା ସବୁ ଚହତିମି, ଟାଇମ୍ ନାଇଁ ହେଇପାରୁଛେ। ଆଜିର୍ କାମ୍ କାଲ୍‌କେ କରମି ହେଲେ ବୋଲିକରି ଥାଇଦିଅ ବୋଲୁଛେଁ, କାଏଁଥିର୍ ଲାଗି ଜାନୁଛ କିନି, ସବୁ ଜିନିଷ୍, ସବୁ କାମ୍ ସାରି କରି ଯେତେବେଲେ ପଢ଼ବାର୍ ଲାଗି ବସବ ନାଇଁ କେଁ, ଏନ୍ତା ଭିତରେ ହାଲିଆ ଲାଗୁଛେ କିନି ବହିକେ ଦେଖିଲେ ଝୁମରା ଲାଗି ଯାଉଛେ ମତେ, ଜାନିଛ। ଫେର୍ ବି କିନି ମୁଇଁ ଫେର୍ ବି ଟାଇମ୍ ବାହାର କରିକିରି ସନ୍ଧ୍ୟା ଟାଇମ୍‌ରେ ଘଣ୍ଟେ ବାଗି ପଢ଼୍‌ସି। ତ ଇଟା କିନି ମୁଇଁ ପହେଲା ଚହତି ଦେମି, ଆରୁ ଦେଖ, ଆଏଜ୍ ନାଇଁ ଚହତିଲେ କାଲ୍‌କେ ଚହତିଲେ ବି ଚଲବା, ହେନ୍ତା କିଛି ହେ ନାଇଁ ସେ ଯେ ଆବଶ୍ୟକ ଆଏଜ୍ ଅଛେ ଅର୍ଜେଣ୍ଟ ବେଲେ ବୋଲି, ତ ମୁଇଁ ଦୁଇ ଦିନଟା ଗୁଟେ ଦିନେ ବି ଚହତିସି। ତ ଇନ କିନି ସବୁ କପଡ଼ା ଲତା ଛୋଟ୍ ଛୋଟ୍‌ଟା ମନକେ ଆଇ ଅଂଶିକାଟା ଚହତି ଦେଇଥିଲି ନା, ବଡ଼ ବଡ଼ କପଡ଼ା ତା ଖାଲି ମୋରଟା ବାକି ଅଛେ। ତ ସେଟାକେ ଝଟପଟ ସେ ଚହତି ଦେମି। ତ ଦେଖୁଛନ୍ କିନି ମୁଇଁ କେତେ ଦିନ କରି ରଖିଥିସି, ଆର୍ ଏକା ସଙ୍ଗେ ଯିକ ଚହତିସି ଯେ ମୁଇଁ ଏନ୍ତା ନାଇଁ କରେଁ ବଲ ତ, ଏନ୍ତା ବେଲେ କାଣା ଆରୁ କହେମି, ଯେବେ ମତେ ଟାଇମ୍ ମିଲବା ସେବେ ମୁଇଁ ଚହତି ପକାସି, ଯେନ୍ ଦିନଟା ହେ ଦିନେ ବି ଚହତି ପକାସି, ହେନ୍ତା କଥା ନାଇଁ ସେ। ଲେକିନ୍ ଦେଖ, ସବୁଦିନ୍‌କେ ଯଦି ସବୁ ଜିନିଷ୍‌ଟା ପରଫେକ୍ଟ ହଉ ବେଲେ କିନି ଆମର୍ ତ ନାଇଁ କେଁ, ପାଞ୍ଚଟା ଆଙ୍ଗ୍‌ଠି ପରଫେକ୍ଟ ନାଇଁ ନା, ଆମର୍ ତ 32ଟା ଦାଁତ୍ ପରଫେକ୍ଟ ନାଇଁ ନା, ଆମର୍ ତ ସବ୍ ମାନେ ବାଏଲ୍ ସମାନ ଡେଙ୍ଗ୍ ନାଇଁ ନା, ଛୋଟ୍ ବଡ଼୍, ଛୋଟ୍ ବଡ଼୍, ହେଁ କି ନି? ଆମେ ତ ନିଜେ ପରଫେକ୍ଟ ନାଇଁ ନା, ଆମର୍ କଥାବାର୍ତ୍ତା ପରଫେକ୍ଟ ନାଇଁ ନା, ତ ସବୁ ଜିନିଷ୍ ପରଫେକ୍ଟ ହଉ ବେଲେ ତ ନାଇଁ ହେଇପାରେ ନା। ମୁଇଁ ବହୁତ୍ ଚେଷ୍ଟା କରସିଁ, ଲେକିନ୍ କେବେ ବି ନାଇଁ ହେଇପାରେ ପରଫେକ୍ଟ। ତ ସବୁ ଜିନିଷ୍‌ରେ ହିଁ ଉନା ରହିଯାଏସି। ହେନ୍ତା ଇନ ବି କପଡ଼ା ତା ଆଏଜ୍‌ରଟା କାଲ୍‌କେ, କାଲ୍‌କଟା ପରଦିନ୍‌କେ ବି କରି ପକାସି ମୁଇଁ, ହେନ୍ତା ନାଇଁ ସେ। ଦେଖ, ଯେନ୍ ଲୋକ୍ କିନି ସବୁ ଜିନିଷ୍‌କେ ଟାଇମ୍ ମ୍ୟାନେଜ୍ କରବା, ସେ ଲୋକ୍ ହିଁ ବୁଝିପାରସି, ଆରୁ ଅଲଗା ଲୋକ୍ ତ ବସ୍ ଖାଲି କହେବାର୍ କଥା ଏ ବୋଲିକରି କହିଦେସନ୍ ନି। ସବୁ କପଡ଼ା ତା ଚହତି କରିକିନି ଆମେ ଟିକେ ଫ୍ରେଶ୍ ହେମୁ, ଆରୁ ତାପରେ ଟିକେ ମାନେ ହେନ୍ତା ବି ଦେଖ, ବସି ବସି କରି ଯଦି ଖାଏବ ବେଲେ କିନି ଫେର୍ ପେଟ୍ ବାହାରି ଆସୁଛେ ଜାନିଛ ତ, ଆର୍ ଫେର୍ ଖାଏବାରେ ତ କଣ୍ଟ୍ରୋଲ୍ ହେବାର୍ ନାଇଁ ଜାନୁଛ ତ। ଏବେ ଫେର୍ ବିହା ସିଜନ୍ ମାନେ ତ ମଟନ୍ ତ ଖାଏବାର୍ ଜରୁରୀ ହେବା, ଆର୍ ଗୁଟେ ଦିନ୍ ଯଦି ମଟନ୍ ଖାଏବ ବେଲେ କିନି 7 ଦିନ୍ ତକ୍ ୱାର୍କଆଉଟ୍ କରବାର୍ ଜରୁରୀ ଏ ବୋଲିକରି କହେସନ୍, ଡକ୍ଟର୍ ଗୁଟେ ମତେ କହିଥିଲେ ବଲ ତ। ତ ହେଥିର୍ ଲାଗି କିନି ମୁଇଁ ବସିକରି ଖାଏବାର୍ ପୁଲ୍‌ଟା ଟିକେ ଚଲାବୁଲା କରମି ପଛେ ବୋଲଛେଁ। ଚାଉଲ୍ ଟିକେ ଲଗେଇ ଦେସି ଆରୁ ତାରପରେ ଚଟନି ଟିକେ କରମି। କେତେ ସୁନ୍ଦର ହେଇଛେ ଗୁଲାପ ଫୁଲ୍ ଦେଖ। ଏନ୍ତା ଏନ୍ତା ବଢ଼ିଆ ବାସ୍ନା ଦେସି ବାକି। ଇ ଫୁଲ୍ ବି ଦେଖ। ରିଲ୍ସ ଭିଡ଼ିଓ ଖୁଚି କରି ବନାବାକେ ବହୁତ ଇଚ୍ଛା, ବାକି ମୁଡ୍ ବନଲେ ତ କା ମନ୍ ଭିତରୁ ସେ ଫିଲିଙ୍ଗସଟା ଆସିଲେ ତ ଫିର୍ ଖୁସ୍ ହେଇକରି ଭିଡ଼ିଓ ବନାବ, ନହେଲେ କିନି ଭଲ୍ ନାଇଁ ବନେ। ଯେନ୍ତେ ଟ୍ରାଏ କର, ମୁଇଁ ସକାଲେ କେତେ ଟ୍ରାଏ କଲି, ଥରେ ବି ନାଇଁ ବନଲା। ଚାଉଲ୍ ଦୁରା ବସେଇ ଦେଇଛେଁ, ରନ୍ଧା ବଢ଼ା ବି ମୁଇଁ ଜଲ୍ଦି କରିଦେସି। ଦେଖ, ଶୀତ୍ ମାସେ କିନି ତୁରନ୍ତ ରାନ୍ଧି କରି ତୁରନ୍ତ ଖାଇଲେ ଭଲ୍ ଲାଗ୍ସି, ଲେକିନ୍ କାଁ କରବ, ଏବେ ଭିଡ଼ିଓ ବନାବାର୍ ଲାଗି କିନି ମୁଇଁ ଜଲ୍ଦି ଟିକେ ରନ୍ଧା ବଢ଼ା କରିଦେସି। ଆରୁ ଯଦି ରାନ୍ଧି ବାଢ଼ି ଦେଇ କରି କିନି ରୋଡ୍ ବାଟେ ଟିକେ ଚାଲିଯିବ ବେଲେ ଆସ୍ଲା ବେଲ୍‌କେ କିନି ଟେନସନ୍ ନାଇଁ ଥାଏ ନା ଯେ ରାନ୍ଧମି କେତେବେଲେ। ଆରାମସେ ଘରକେ ଯିମି, ଟିକେ ବାଗି ପଢ଼ମି, ତାପରେ ଛୁଆ ପିଲା ଖାଏବେ, ତାପରେ ମୁଇଁ ଖାଏମି, ଏନ୍ତା ଗୁଟେ ମାଇଣ୍ଡ ଭିତରେ ସେଟ୍ ହେଇଯାଇଥିସି। ଯେନ୍ତା କି ପିଲାମାନେ ବାହାରକେ କାମ୍ କରି ଯାଏସନ୍ ତ ଘରକେ ଗଲା ପରେ ଆମେ ମୁଠେ ଖାଇକରି 10 ମିନିଟ୍ ରେଷ୍ଟ କରମୁ, ଇ ଜିନିଷଟା ଭାବିକରି ସେମାନେ ଆରାମସେ ଗୁଟେ କାମ୍ କରିକରି ପଲେଇ ଆଏସନ୍ ନା, ସେମାନଙ୍କର ମୁଣ୍ଡେ ଟେନସନ୍ ନାଇଁ ଥାଏ କି ନି, ସେ କାମରେ ହେଲେ ତାକର୍ ମନ୍ ଲାଗ୍ସି। ତ ହେନ୍ତା ଘରେ ଯଦି ରାନ୍ଧି ବାଢ଼ି ଦେଇକରି ଯଦି ଯିବ ବେଲେ କିନି କେନ୍ ବାଟେ ଆସ୍ଲା ପରେ କିନି ଆରାମସେ କରି ଦୁଇ ମୁଠା ଖାଇକରି ଟିକେ ବସି ପାରମି, ଏନ୍ତା ବାଗି କଥା ମନ୍‌କେ ଲାଗ୍ସି ବଲ ତ। ହେଥିର୍ ଲାଗି ମୁଇଁ କିନି ଜଲ୍ଦି ବଡ଼ି ବେଲେ ରାନ୍ଧି ଦେସି। ଲେକିନ୍ ଥଣ୍ଡା ଟିକେ ହେଇଗଲେ କିନି ଭଲ୍ ନାଇଁ ଲାଗେ ଗ୍ୟାସ୍‌ରଟା। ଚୁଇଲ୍‌ରଟା ମାତ୍ର ଟିକେ ଲମ୍ବା ଟାଇମ୍ ତକ୍ ପଛେ ଥିସି, ଲେକିନ୍ ମୁଇଁ ଚୁଇଲ୍ ନାଇଁ ଜଲାବାର୍। ଆମର୍ ଘରେ କିରୋସିନି ସରିଯାଇଛେ କିନି, ହେଥିର୍ ଲାଗି ମୁଇଁ ଚୁଇଲ୍ ନାଇଁ ଜଲାବାର୍ ଭଲ୍‌ସେ। ତ ଆର୍ କାଣା କହେମି, ଆରୁ ଆମର୍ କୁକୁଡ଼ା ଗୁଟେ କିନି ସବୁବେଲେ ଡିଷ୍ଟର୍ବ କରସି ମତେ, ପ୍ରଭୁ। ଇଟାକେ କେବକେ ମାରବେ ଯେ ମୁଇଁ ହେଟା ଖାଲି ହେଦିନ୍ ଖାଲି ଅପେକ୍ଷା କରିଛେଁ। ସତେ। ତାପରେ କିନି ଇନ ଶାଗ୍ ତୁନ୍ ଟିକେ କାଟି ପକାସି। ଆଜ୍ କିନି ଭେଜା ଆରୁ, ସରି, ପାତଲ୍ ଘଣ୍ଟା ଆରୁ, କାଣା କହେସନ୍, ସକୁଆକର୍ ଚଟନି କରମି ମୁଇଁ। ଡେଲି ଡେଲି ହେଲେ କେଁ ଶାଗ୍ ଖାଏବ କହ? ଆର୍ ବଜାରରୁ କିଛି ଶାଗ୍ ତୁନ୍ କିନି ଖାଇ ନାଇଁ ପାର। ପତର୍ କୁବି, ଫୁଲ୍ କୁବି ଇଟା ସବୁ ଘିନି କରି ଯେନ୍ ଆନବ ବେଲେ କିନି ମୁଡ୍ ଖରାପ୍ ହେଇଯିବା, ଯେତେ ରେଟ୍ ଯେ। ହେଥିର୍ ଲାଗି କିନି ପାତଲ୍ ଘଣ୍ଟା ଏଥର 2 କେଜି ଆନିଥିଲା, ପିଆଜ୍ 2 କେଜି ଆନିଥିଲା, ତ ପାତଲ୍ ଘଣ୍ଟା ଏଖା ଡେଲି ଡେଲି ଖାଏମା ନା ପଛେ, ଏନ୍ତା ବୋଲିକରି ବଲ ତ। ଇମାନେ ବିକୁଥିଲେ ବେଲକେ ଟିକେ ଆମ୍କେ ଜନା ନି ପଡୁଥିଲା। ସେତେବେଲେ ବି ଆମେ କାଣା ରାନ୍ଧୁଥିନୁ? ଡେଲି ଡେଲି ପାତଲ୍ ଘଣ୍ଟା ରାନ୍ଧୁଥିନୁ, ନାହେଲେ କେନ୍ ଡାଲ୍ ଶାଗ୍ ରାନ୍ଧୁଥିନୁ, ନା ଚିକେନ୍, ନାହେଲେ ଅଣ୍ଡା, ନାହେଲେ ମାଛ୍। ଇଟା ତ ଏବେ ବି ହେଇଟା ହିଁ ଚାଲିଛେ, ଜାନିଛ କିନି? କେବେ ମାଛ୍, କେବେ ଅଣ୍ଡା। ମାଛ୍ ତ ବନେ ଦିନ୍ ହେଲା ନି ଖାଏବାର୍, ବାକି ଅଣ୍ଡା, ଚିକେନ୍ ତ ସବୁଦିନ୍ ହଉଛେ ବେଲେ ଚଲେନି। ତ ସକୁଆ, ସେତେବେଲେ ସକୁଆ ଭଜା, ଇ ସବୁ ତ ତୁନ୍ ଶାଗ୍ ସେତେବେଲେ ଖାଉଥିନୁ, ଲେକିନ୍ କାଁ କାଜି ଗୁଟେ ହେନ୍ତା ଲାଗ୍ସି ବଲ ତ ଏବେ। ତ ମତେ କିନି ଜଣେ କହୁଥିଲା ଯେ, ତୁଇ ତ ବଡ଼ା ଚାକିଟାରେ ବୁଆ, ଆରୁ ତତେ ସେ ଥିଲେ ବି ଅସୁବିଧା, ନାଇଁ ଥିଲେ ବି ଅସୁବିଧା ବୋଲିକରି। ତ ଥିବାର୍ ଆରୁ ନାଇଁ ଥିବାର୍ ଭିତରେ ଫରକ୍ କାଣା ଥିସି ଜାନିଛ? ଏବେ ନାଇଁ ଥିଲା ବେଲକେ କିନି ମୁଇଁ ଟିକେ ଶାନ୍ତିରେ ଅଛେଁ। ମତେ ସବୁ ଜିନିଷ୍ ଲାଗି ମତେ ଟାଇମ୍ ବାହାରୁଛେ। ମୁଇଁ ଦେଖ ପଢ଼ାପୁଢ଼ି କରିପାରୁଛେଁ, ମୁଇଁ ରନ୍ଧାବଢ଼ା କରିପାରୁଛେଁ, ମୁଇଁ ଘରର୍ ସବୁ କାମ୍ କରିପାରୁଛେଁ। ଲେକିନ୍ ଫିର୍ ବି ମତେ ଥକାବଟ୍ ନାଇଁ ଲାଗବାର୍, କାରଣ ମୋର୍ ଗୁଟେ ଲୋକର୍ ମୁଡ଼େ ହିଁ ଅଛେ ସେ ଜିନିଷ୍ଟା, ତ ମତେ କିଛି ନାଇଁ ଲାଗବାର୍। ତ ଦେଖ, ନିଜର୍ ଯେନ୍ ଟେନସନ୍ ଛାଡ଼ି କରି ଯାଇଛନ୍, ସେ ଟେନସନ୍ଟା ନିଜେ ତ ଉତରେଇ ଦେତେ। ମୁଇଁ ସିନା ଜାନୁଛେଁ ଯେ ମତେ କେନ୍ତା ଲାଗୁଛେ, ସେ ସବୁ ବାଟୁ ଡୁବେଇ ଦେଇକରି ଯାଇଛନ୍ ବେଲକେ ମୁଇଁ ସିନା ଜାନ୍ମି ନା, ଲୋକ୍ ତ ନାଇଁ ଜାନେ ଭାଇ, ଯାହାର ଟେନସନ୍ ସେ ହିଁ ଜାନ୍ସି। ଫିର୍ ବି କିନି ମୁଇଁ ଏତ୍କି ମେହନତ୍ କାଏଁଥିର୍ ଲାଗି କରୁଛେଁ? ମୋର୍ ଲାଗି ନାଇଁ କରବାର୍। ମୁଇଁ ଆର୍ କାଣା ଅଛି ଯେ ମୁଇଁ କାଣା କର୍ମି କହ? ମୋର୍ ଲାଗି ନାଇଁ କରେ ମୁଇଁ ଏତ୍କି ମେହନତ୍। ମୁଇଁ କିନି ଇଟା ମୋର୍ ଦିନ୍ ନାଇଁ ସେ, ଯଦି ମୁଇଁ ପଢ଼୍ମି ବେଲେ କିନି ମୋର୍ ପିଲା ଛୁଆକେ ଭଲ୍ ଫ୍ୟୁଚର୍ଟେ ଦେଇପାର୍ମି, ଇ ଜିନିଷ୍ଟା ମୁଇଁ ଭାବୁଛେଁ। ଆଜକାଲ୍ ଆଗ କିନି ମେଟ୍ରିକ୍ ପତେ କିନି ସବୁ ଜିନିଷ୍ଟା ହେଇପାରୁଥିଲା, ଲେକିନ୍ ଏବେ ମେଟ୍ରିକ୍କେ କିଏ ନାଇଁ ପଚରାବାର୍ ନା, +2କେ ସଭେ ପଚରୁଛନ୍। ହେଥିର୍ ଲାଗି କିନି ମୁଇଁ ଯେନ୍ତା ହେଲେ ବି ଥାର୍ଡ କ୍ଲାସ୍ ହେଲେ ବି ନାଇଁ କେଁ, ମାନେ ଜଷ୍ଟ ପାସ୍ ନାଇଁ କହେସନ୍ କେଁ, ହେନ୍ତା ଜଷ୍ଟ ପାସ୍ ହେଲେ ବି ଚଲବା, ଲେକିନ୍ +2 ମତେ କମ୍ପ୍ଲିଟ୍ କରବାର୍ ଅଛି। ତ ଫୁରସତ୍ ସେ ଟିକେ ଖାଇ ବି ନାଇଁ ପାରୁଛେଁ, ଜାନିଛ, କାରଣ ଜଲ୍ଦି ଟିକେ ରାନ୍ଧିଦେମି ବେଲେ କିନି ଜଲ୍ଦି ଟିକେ ପଲେଇ ଯିମି ଚାଲି ବଲ ତ, ହେଥିର୍ ଲାଗି। ତ ହେନ୍ତା ତ ହେଭି କିଛି ତ ନାଇଁ ଖାଏବାର୍, ଲେକିନ୍ ଫିର୍ ବି ତ ଜାନୁଛନ୍, ଟିକେ ନିଜକେ ବୋଝ ବୋଝ ଲାଗ୍ସି ଚଲାବୁଲା ଟିକେ ନାଇଁ କଲେ। ତ ହେଥିର୍ ଲାଗି ଚଲାବୁଲା ଟିକେ କର୍ମା। ଆରୁ ନନୀ ବି କହୁଥିଲେ ଯିମା ବୋଲିକରି, ତ ନନୀ ଆର୍ ମୁଇଁ ଦୁଇ ଲୋକ୍ ଯାଏସୁଁ। ତ ନନୀ ଗଲା ପରେ ଆରୁ ମୁଇଁ ଏକ୍ଲା ହେଇଯିମି ନା, ମତେ ଯାହା ଲାଗୁଛେ, କାରଣ ମୋର୍ ଲାଇଫ୍ରେ ଆର୍ କିଏ ନାଇଁ ନା। ଆର୍ ଏବେ ତ ସାଙ୍ଗେ ଦୁଇ ଲୋକ୍ ଶୁଇସୁଁ ଯେ ତ, ଆର୍ ସେମାନେ ଗଲା ପରେ ଆରୁ ମୁଇଁ ନାଇଁ କହ ନା ରେ ବୁଆ। ମୁଇଁ ତ ଦେବକେ କହୁଛେଁ ବି, ଜାନିଛ କିନି, ଯେନ କାମ୍ କରୁଛନ୍ କିନି, ତ ଏବେ ନୂଆ ଜାଗା ଗୁଟେ କାମ୍ କରବେ। ତ ଆମେ ବି ଗାଁରେ ନାଇଁ ରହୁନା, ଆୟୁ ଆର୍ ଅଂଶୀ କିନି ତାର୍ ଆଇ ଘରତି ଛାଡ଼ିଦେମା, ଆର୍ ଆମେ ବି ନାଇଁ ରହୁନା, ମୁଇଁ ଆର୍ ନି ଟେନସନ୍ ପାଲିବାରେ, ହେନ୍ତା ଭାବସି, କହେସି ବି ବଲ ତ। ଲେକିନ୍ ପତା ନାଇଁ, ସେ କଥା ତ ଦୂରର୍ କଥା ଦୂରେ ଅଛେ ତାଲି, ବସ୍ ଖାଲି କହେସି। ଆରୁ ତାପରେ କଥା କହେବାର୍ ଥି କାଣା ଅଛେ? ଥୋଡ଼ି ପଏସା ଲାଗ୍ସି? କଥା କହିଦେଲେ ପଏସା ନାଇଁ ଲାଗେ କି ଜିନିଷ୍ ଦେଖିଦେଲେ ପଏସା ନାଇଁ ଲାଗେ, ସେ ଜିନିଷ୍ଟା କଲେ ସିନା ପଏସା ଲାଗ୍ସି। ତ ଇନ ପହେଲା କିନି ସକୁଆକେ ମୁଇଁ ଭାଜି ଦେନି। ସକୁଆ ଭାଜି ଦେଲା ପରେ କିନି ଇନ ଧୂଆଁ ଛୁଟି ଯାଉଥିଲା, ତ ସେନ ତେଲ୍ ବି ଥିଲା। ତେଲ୍ ଥିଲା ପରେ କିନି ମିର୍ଚା, ତାପରେ ପିଆଜ୍, ତାପରେ ଲେସିଙ୍ଗା ପତର୍ ଏନ୍ତା ଦେଇକରି କିନି ମୁଇଁ ଭାଜି ଦେମି ଇଟାକେ। ପହେଲା ଭାଜି ଦେଇକରି ସେନ ପାତଲ୍ ଘଣ୍ଟା ଦେଇଦେମି। ସକୁଆକେ କିନି ମୁଇଁ ଅଲଗ୍ ସେ ରଖ୍ସି ବଲ ତ, ମତେ ଭଲ୍ ନାଇଁ ଲାଗେ ଏନ୍ତା, ସୁଖା ଟିକେ ଥିବା ବେଲେ ଭଲ୍ ଲାଗ୍ସି। ଆର୍ ପାତଲ୍ ଘଣ୍ଟା ଚଟନି କିନି ପୁରା ମାନେ ମୁଟା ଥିବା ବେଲେ ନିକେ ମତେ ଭଲ୍ ଲାଗ୍ସି, ଜାନିଛ କିନି? ଆର୍ ସକୁଆ ସେନ ପଡ଼ିଥିବା ବେଲେ, ଆର୍ ସେ ପାତଲ୍ ଘଣ୍ଟା ଚଟନି କୋଚୁଡ଼ୋ ପାଏନ୍ ହେଇଥିବା, ଆର୍ ସେନ ସକୁଆ ପଡ଼ିଥିବା ବେଲେ କିଛି ଟେଷ୍ଟ ହିଁ ନାଇଁ ଲାଗେ। ଲେକିନ୍ ଦେବକେ କିନି କୋଚୁଡ଼ୋ ପାଏନ୍ଟା ଭଲ୍ ଲାଗ୍ସି, ଆର୍ ମତେ ପୁରା ହଦ ହଦାଟା ଭଲ୍ ଲାଗ୍ସି, ହେଁ। ସକୁଆ ଚଟନି ହଉ, ଦାଏଲ୍ ହଉ, ତ ସେମନକେ କିନି ଜାଣା ବି ପାଏନ୍ଟା ଭଲ୍ ଲାଗୁଥିବା। ତ ମୁଇଁ ଆସ୍ଲା ପରେ କିନି ଏବେ ସବୁ ଜିନିଷ୍ ଟିକେ ଟିକେ ସୁଖା ସୁଖା କରସି, ଲେକିନ୍ ଇ ଭେଜା ଚଟନି ବୋଲବା ଜିନିଷ୍ଟା ଟିକେ ପାଏନ୍ ନାଇଁ କଲେ କିନି ଗୁଏଲ୍ ଖାଏସି ମୁଇଁ। ତ ଦାଏଲ୍ ବି କିନି, ତ ବାକି ତମର୍ ହିସାବେ ମୁଇଁ ନାଇଁ ରାନ୍ଧେ, ମୁଇଁ ରାନ୍ଧୁଛେଁ ତ ମୋର୍ ହିସାବେ ମୁଇଁ ରାନ୍ଧମି, ମୋର୍ ହିସାବେ ଖାଇମି। ତମେ ମୋର୍ ହିସାବେ ଖାଇବାର୍ ଅଛେ ତ ଖ ନା, ନିଜେ ରାନ୍ଧିକରି ଖ। ଏବେ ପୁରା ସେନ୍ତା ହିଁ ଜବାବ୍ ଦେସି। ଆର୍ ଆଘ ଲେକିନ୍ ନେଇକେଁ ମୋର୍ ପତି ଦେବକେ ଭଲ୍ ନାଇଁ ଲାଗେ ଇଟା, ମୋର୍ ପତି ଦେବକେ ହେଟା ଭଲ୍ ନାଇଁ ଲାଗେ, ମୁଇଁ ଏନ୍ତା ପିନ୍ଧଲେ ଭଲ୍ ନାଇଁ ଲାଗେ, ହେନ୍ତା କୁରି ହେଲେ ଭଲ୍ ନାଇଁ ଲାଗେ। ଉଃ, ତାକର୍ ପସନ୍ଦ। ଏବେ ଛାଡ଼ ସେ ପସନ୍ଦ, ନିଜର୍ ଇଚ୍ଛାରେ ମୁଇଁ ନିଜେ ଜିଇଁସି, ମୋର୍ କଥା ହେଇଟା ଏ, ଜାନିଛ। ତ ଇନ ତାପରେ ଚଟନି ଲାଗି ପାଏନ୍ ଦେଇଦେଲି ବଲ ତ, ପାଏନ୍ ଦେଇଦେଲି। ତାପରେ ଉପରେ ଧନିଆ ପତର୍, ମସଲା ପାଉଡର୍ ଟିକେ, କମ୍ପ୍ଲିଟ୍। ଚାଲ ଫେର୍ ମୁଇଁ ଚାଲି ଯାଏସି, ଆସ୍ଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଗପସପ୍ ଗପସପ୍ କଥା ହେମି। ଗୁଟେ କଥା କହେମି, ମତେ କିଏ କାଣା କହୁଛେ ମତେ ଫରକ୍ ନାଇଁ ପଡ଼େ ବଲ ତ। ମାନେ ମତେ କେନ୍ ଲୋକଟା ମତେ କାଣା କହୁଛେ, ମତେ କିଛି କାହାର କଥାରେ କିଛି ଫରକ୍ ନାଇଁ ପଡ଼େ, ସବକେ ମୁଇଁ ଜବାବ୍ ଦେଇ ପାରସି। ବସ୍ ଖାଲି ଦେବ୍ ଗୁଟେ ଲୋକର୍ କଥା ମତେ ବହୁତ ଟିକେ ଖରାପ୍ ଲାଗ୍ସି। ଜାଣା ବି କହେଲେ, ଜାଣା ବି କଲେ ମତେ ଖରାପ୍ ଲାଗ୍ସି। କାରଣ ସେମନକେ ହିଁ ମୁଇଁ ଚଏସ୍ କରିଥିନି ସବକେ ଛାଡ଼ି କରି, ତ ହେଥିର୍ ଲାଗି ହିଁ। ତ ସେଟା ଅଲଗା କଥା ବଲ ତ, ଲେକିନ୍ ମତେ କିନି ପଛଆଡ଼େ କିନି ଲୋକମାନେ, ମୁହାଁକେ ତ କେନ୍ କିଛି କଥା କହି ନାଇଁ ପାରେ, କାରଣ ମୁଇଁ ସବୁଥିର୍ ଜବାବ୍ ରଖିଥିସି। ତ ମୋର୍ ପଛାଡ଼ି କିନି ବହୁତ କଥା କହେସନ୍ ଲୋକମାନେ ବଲା ତ ଯେ ମାନେ, ମତେ କିନି ଯାହାକେ ମୁହେଁ ଟିକେ ଜବାବ୍ ଦେଇଦେସି କିନି, ତ ମନ୍ ଭିତରେ କିଛି ନା ରହେ କରି। ତ ମତେ ମାନେ ଏନ୍ତା ଏନ୍ତା କଥା କହେସନ୍, ଉଗ୍ରଚଣ୍ଡୀ, ମଲମଲି, ଭିଡ଼ିଓ ବନେଇ ବନେଇ ନାଚୁଛେ, ଇଟା କରୁଛେ, ହେଟା କରୁଛେ ବୋଲି ଭିଡ଼ିଓ ବନଉଛେ। ଆରେ ସେଟା ତ ମୋର୍ କାମ୍ ଏ। ଗୁଟେ ଟାଇମ୍ ଥିଲା ସେଟାକେ ମୁଇଁ, ସଖ୍ ନାଇଁ ଥିଲା ମୋର୍, ଫିର୍ ବି ମୁଇଁ ବାଛି ପକେଇଥିଲି। କାରଣ ସେତେବେଲେ ମୁଇଁ ଭଲ୍ ମୋମେଣ୍ଟ କ୍ୟାପଚର୍ କରବାର୍ ମୋର୍ ବହୁତ ଇଚ୍ଛା ଥିଲା ବୋଲିକରି। ଲେକିନ୍ ଏବେ ସେଟା ମୋର୍ ଲାଗି ମୋର୍ କାମ୍ ଏ। ଆରୁ ମୁଇଁ ଭିଡ଼ିଓ ବନାବାର୍ କେତେବେଲେ ବି ମୁଇଁ ନାଇଁ ଛାଡ଼ି ପାରେ, ଯାହା ହେଇଗଲେ ବି। ଆର୍ ଗୁଟେ, ଯେନ୍ ମୁଇଁ ଏକ୍ଚୁଆଲି ଚଣ୍ଡୀଟା ଏ, ଯେନ୍ ମୋର୍ ସାଙ୍ଗେ ଯେନ୍ତା ବ୍ୟବହାର୍ କରସି କିନି, ମୁଇଁ ତାର୍ ସାଙ୍ଗେ ସେନ୍ତା ବ୍ୟବହାର୍ କରସି। ଯେନ୍ ମୋର୍ ସାଙ୍ଗେ ଭଲ୍ ବ୍ୟବହାର୍ ଦେସି, ମୁଇଁ ତାର୍ ସାଙ୍ଗେ ଭଲ୍ ବ୍ୟବହାର୍ ଦେସି। ମୁଇଁ ପୁରୁନା କଥା କିଛି ମୋର୍ ମନେ ନାଇଁ ରଖେଁ, ଭଲ୍ କଥା ବି ମନେ ନାଇଁ ରଖେଁ କି ଖରାପ୍ କଥା ବି ମନେ ନାଇଁ ରଖେଁ। ଯେନ୍ ମତେ ଯେନ୍ତା କଥା କହେବା, ମୁଇଁ ତାହାକେ ସେନ୍ତା ଜବାବ୍ ଦେମି। ଯେନ୍ ମତେ ଯେନ୍ତା ଭଲ୍ ପାଇବା ଦେବା, ମୁଇଁ ତାହାକେ ସେନ୍ତା ଭଲ୍ ପାଇବା ଦେମି। ଯେନ୍ ମତେ ଯେନ୍ତା ତିରସ୍କାର ଦେବା, ମୁଇଁ ତାହାକେ ସେନ୍ତା ତିରସ୍କାର ଦେମି। କାହାର୍ ଲାଗି ମୋର୍ ମନ୍ ଭିତରେ କିଛି ନାଇଁ ରଖେଁ। ତ ଯଦି କିନି ଆମକେ କିଏ ଭଲ୍ ନା କହୁଛେ, ଆମେ ତାର୍ ସାଙ୍ଗେ ଭଲ୍ ଲୁକିଆ ଦେଖାବାର୍ ଜରୁରୀ ନାଇଁ ନା ବଲସି ମୁଇଁ। ଏ ଯା, ବହି ବାହାର କର, ଯା। ଯା, ସିଲେଟ୍ ବାହାର କର, ଯା। 2 ଦିନ ହେଲା ଏତ୍କି ବେଲେ ନାଇଁ ପଢ଼ବାର୍, ଯା। ଯା, ବୁଧବାର, ଗୁରୁବାର 2 ଦିନ ପଲେଇଗଲା, ଯା। ଆରୁ ଦେଖ, ଆମେ ନିଜେ ଲଢ଼ୁଛୁଁ ବୋଲିକରି ଆମେ ଚଲୁଛୁଁ, ଖଉଛୁଁ, ପିଉଛୁଁ। ଖାଲି ଭୂତି ଗଲେ ଲୋକର୍ କବାର୍ ନାଇଁ ଦିସେ, ଘରେ ଥିଲେ ବି ଲୋକ୍ କବାର୍ କରସି। ଆରୁ ଖାଲି ଭୂତି ଗଲେ ହିଁ ଲୋକ୍ ପଇସା କମାସି କେଁ କହ? ଘରେ ଥାଇକରି ଲୋକ୍ ପଇସା ନାଇଁ କମାଏ କହ? ମାନେ ଆମର୍ କାମ୍‌ର କିଛି ଭ୍ୟାଲ୍ୟୁ ନାଇଁ ନା, ଜାନିଛ କି ନି? ମୁଇଁ ଯେନ୍ କାମ୍ କରସିଁ, ମୋର୍ କାମ୍‌ର କିଛି ଭ୍ୟାଲ୍ୟୁ ନାଇଁ ଏ। ବରଂ ମୁଇଁ ଘର୍ ଚଲାହେଁ, ମୁଇଁ ମୋର୍ ମୁନୁଷ୍‌କେ ଚଲାହେଁ, ମୁଇଁ ମୋର୍ ଛୁଆକେ ପୁଷେଁ, ମୁଇଁ ଯାହା ବି କରେଁ, ସେଥିର୍ କିଛି ଭ୍ୟାଲ୍ୟୁ ନାଇଁ ନା। ଯେନ୍ ବାହାରକେ କମେଇ ଯାଏସି, ସେ ହିଁ କମାସି, ଘରେ ଥିଲା ଲୋକ୍ କିଛି ନାଇଁ କରନ୍। ଆର୍ ଯେନ୍ ହାଉସ୍ ୱାଇଫ୍ ମାନେ ଘରେ ଟେଲରିଂ କରସନ୍, କାଣା ସେମାନଙ୍କର ହେଟା କମେଇ ନାଇଁ ସେ କେଁ କହ? ଯେନ୍ ମାନେ ଘରର୍ କାମ୍ ବି କରସନ୍, ସେଟା ବି ସେମାନଙ୍କର କମେଇ ଏ। କେନ୍ତା କହ? ଘରର୍ କାମ୍ ଫୋକଟ୍‌ରେ ନାଇଁ ହୁଏ, ସକାଲୁ ବେଲ୍ ବୁଡ଼ା ବତେ କବାର୍ କରବାକେ ପଡ଼୍ସି। ମୁଇଁ ଦୁନିଆ ଲୋକର୍ ସାଙ୍ଗେ ଲଢ଼ୁଛେଁ ବୋଲିକରି ମୁଇଁ ଖଟୁଛେଁ, ମୁଇଁ ଚଲୁଛେଁ। ଯେନ୍ ଦିନ ମୁଇଁ ଚୁପ୍ ହେଇଯିମି ନି, ସେଦିନ ସାୟଦ୍ ମୁଇଁ ନାଇଁ ଥିମି ଦୁନିଆତି। ନିଜେ ନିଜେ ହେନ୍ତା ଥିସନ୍, ଫିର୍ ବି ଲୋକକେ କେନ୍ତା କହିପାରସନ୍ ଯେ, ମାନେ ନିଜେ ତ ନିଜର୍ ମୁନୁଷ୍‌କେ ଇଜ୍ଜତ୍ ନାଇଁ ଦଉଥିବେ, ଲୋକକେ କହେବେ ଯେ ହଁ, ହେ ତାର୍ ମୁନୁଷ୍‌କେ ଗୁଏଲ୍ ଦେସି। ପହେଲା ନିଜକେ ଘାଏ ଦେଖ ଦର୍ପନ୍‌ତି। ମୁଇଁ କାଣା କହେସିଁ, ମୁଇଁ କାଣା କରସିଁ, ମୁଇଁ କେନ୍ତା ଏ ବୋଲିକରି। ଆର୍ ଗୁଟେ କଥା କହେମି, ବିହା ହେଇକରି ଆସ୍ଲା ମେହେଜି କିନି, ସେ ତାର୍ 36ଟା କାଣ୍ଡ ଥାଉ, 36ଟା କାଣ୍ଡ ଥାଉ, 100ଟା ମୁନୁଷ୍ ବି କରିଥାଉ, ସେଟାକେ କିଏ କିଛି ନାଇଁ କହେ। ଯେନ୍ ଲୋକଟା ଭାଗି ଆସିଥିସି କିନି, ମୁଇଁ ଇଟା ନାଇଁ କହେବାର୍, ମୁଇଁ ଆମର୍ ଇନ କାହାକେ ବ୍ଲେମ୍ କରିକି ନାଇଁ କହେବାର୍, ବସ୍ କହୁଛେଁ। ଯେନ୍ ଲୋକଟା ନାଇଁ କେଁ, ତ ସେ ଯେତେ ଭଲ୍ ଗୁଣ୍ କରିଥାଉ, ଯେତେ ଲୋକର୍ ସାଙ୍ଗେ ଭଲ୍ ହେଇ କରିଥାଉ ନି, ତାକେ ଲୋକ୍ ଖରାପ୍ ହିଁ କହିଦେସନ୍। ତାର୍ ବାବଦରେ ସବୁ ଜାଗାରେ ଚର୍ଚ୍ଚା ହେବା। ଯେନ୍ କିନି ବିହା ହେଇକରି ଆସିଥିବା ନି, ତାର୍ ବାବଦରେ କେନ୍ ଜାଗାରେ ଚର୍ଚ୍ଚା ନାଇଁ ହଉ, ସେ ବିହା ଆଗରୁ ଏନ୍ତା ଥିଲା ବୋଲିକରି କେନ୍ ନା କହେ, ଜାନିଛ? ବରଂ ସେ ଯେନ୍ ଟୁକେଲଟା ଭାଗି ଆସିଥିବା ନି କି, ସେ ଗୁଟେ ମୁନୁଷ୍‌ର ହେଇକରି ଥାଉ କି ଗୁଟେକେ ଭଲ୍ ପାଇକରି ଗୁଟେକର୍ ଲାଗି ହିଁ ଆସିକରି ସେ ଜୀବନ ଲାଇଫ୍ ଗୁଟେ ହିଁ ହେଇକରି ଥାଉ, ବାକି ସେ କିନି ସବୁଦିନକେ କଥା ଶୁନବା। ଆରୁ ଯେନ୍ ମେହେଜିଟା ନାଇଁ କେଁ, ମାନେ ବୁଆ ମା ଘରତେ କାଣ୍ଡ କରିଥିବା ନି, ସେ ଯଦି ଖଟିଗଲା ବେଲେ, ଓ ସେ ତ କେତେ ସରିଫ୍, ମାନେ ପୁରା କହନି ନା, ତାର ମୁହଁରୁ ଖାଲି ମହୁ ଝରି ପଡୁଥିସି, ଜାନିଛ? ସେ ଯେତେ ଲୋକକେ ବି ଖରାପ କଥା ଚାର୍ ପଦ୍ କହିଦେଲେ ବି ନାଇଁ କେଁ, ତାର କଥାକେ କେନ୍ ଲାଇଟଲି ନି ଯାଏସନ୍। ଆରୁ ଆମେ ଭଲ୍ କଥା କହିଲେ ବି ଆମର୍ କଥା ଗନସି। ସାୟଦ୍ ଲୋକର୍ ସୋଚ୍ ହି ଏଟା, ଭଗବାନ ନାଇଁ ଆଏ। ଯେତେ ଶିଖେଇ କରି ବି ଗଲେ, ଲକ୍ଷ୍ମୀ ପୁରାଣ ବି ପଢ଼ବ, ଟୁକେଲ୍ ମାନକେ କେନ୍ତା ରେସ୍ପେକ୍ଟ ଦେବାର୍ କଥା। ଟୁକେଲ୍ ମାନକେ ଯଦି ଆମେ ଅନାଦର କର୍ମୁ ବେଲେ ଆମର୍ ସାଙ୍ଗେ କାଣା ହେଇପାରବା, ଲକ୍ଷ୍ମୀ ପୁରାଣ ଥି ବି ଲେଖା ହେଇଛେ। ଯେନ୍ ମାନେ ଶ୍ରୀକୃଷ୍ଣା ଦେଖୁଛନ୍, ମୁଇଁ ନା କହେବା ଯେ ଭାଗବତ ପଢ଼ ବୋଲିକରି, ସେନ ବି ଭଲ୍ ପାଇବାକେ ନେଇକରି ଶିଖା ହେଇଛେ। ରାମାୟଣ ଦେଖ, ଯାହା ବି ଦେଖୁଛ, ମହାଭାରତ ଦେଖ, ମହାଭାରତ କେନ୍ଥିର୍ ଲାଗି ହେଇଥିଲା। ଲେକିନ୍ ଲୋକ୍ ସେଟାକେ ନି ଦେଖନ୍, ମାନେ ସେଟାକେ ବସ୍ ମନୋରଞ୍ଜନ ଲାଗି ଦେଖସନ୍। ଯାହା ସେମନକେ ଦେଖବାର୍ ଥି, ଶିଖବାର୍ ଥି, ସେ ଲୋକ୍ ସେଟା ହିଁ ଶିଖସନ୍ ନି। ଲୋକପ୍ରିୟ ମନ୍ଦିର୍ ବନେଇଛନ୍। ବାକି ଲୋକ୍ ଭଲ୍ ପାଏବାକେ ହି ଇଜ୍ଜତ୍ ନାଇଁ ଦିଅନ୍। ସାୟଦ୍ ଆମର୍ ସୋଚ୍ ହି ହେଇଟା। ଆମେ ବି ସାୟଦ୍ କାଲ୍‌କେ ହେ ଏଜ୍‌କେ ଯଦି ଯିମୁ ନି କେଁ, ଆମେ ବି ହେନ୍ତା ହି ଭାବମୁ ସାୟଦ୍। ଯେନ୍ତା କି ଶାଶ୍ ମାନେ ଯେନ୍ତା କି ଭାବସନ୍ ଯେ ଆମର୍ ଶାଶ୍ ଯଦି ଆମକେ ସାଦିଥିଲା, ଆମେ କେଁ ଯେ ଆମର୍ ବହୁକେ ନାଇଁ ସାଦମୁ? ଯଦି ଆମକେ ଯଦି ପିଲାହାରି ହେଲେ ନୁନ୍ ସାଙ୍ଗେ ଖୁଏଇଥିଲା, ଆମେ କେଁ ଯେ ଆମର୍ ବହୁକେ ନୁନ୍ ସାଙ୍ଗେ ନାଇଁ ଖୁଆମୁ? ହେନ୍ତା ନି ଭାବସନ୍? ଆମେ ଆମର୍ ଦିନେ 7 ବଜା, 4 ବଜା ରାତିନୁ ଉଠୁଥିନୁ, ରାତିରେ 10 ବଜା ପତେ କବାର୍ କରୁଥିନୁ, ଆମେ ଇଟା କରୁଥିନୁ, ହେଟା କରୁଥିନୁ। ଆମର୍ ବହୁ କାଏଁ ଯେ ନାଇଁ କରବା? ଏନ୍ତା ନାଇଁ ଥିସନ୍ କେଁ କହ? କିଛି କିଛି ଥିସନ୍ ବଲ ତ। ମୋର୍ ଶାଶ୍ ତ ମତେ ହେନ୍ତା କେବେ ବି ନାଇଁ କରେ, ଆରୁ ମୁଇଁ ଯେନ୍ଟା ମତେ ଠିକ୍ ଲାଗ୍ବା, ମୁଇଁ ସେଟା ହିଁ କରିକରି ଆସିଛେଁ। ନାଇଁ କରି, ସତ୍ କଥା ଏ ବଲ ତ। ଯେନ୍ଟା ସତ୍ ଏ ସେଟା ସତ୍ ଏ କହେସି, ମୁଇଁ ମିଛ୍ ନାଇଁ କହେ। ମତେ କେବେ ବି ନାଇଁ କରି ହେନ୍ତା। ବାକି ଟିକେ ଝଗଡ଼ା ପତରରେ ତାକର୍ ପିଲାକେ ଟିକେ ସପୋର୍ଟ କରସନ୍, ମତେ ସପୋର୍ଟ ନାଇଁ କରନ୍। ତ ଭାତ ତ ରାନ୍ଧି ସାରନି, ଆରୁ ଟିକେ ବାକି ଏକ୍ସରସାଇଜ୍ କରି ପକାସି, ପେଟ୍ ଫେଟ୍ ଟିକେ ଟିକେ ବାହାରି ବସଲାନା ନା, ତାପରେ କଥା ହେମି। ମୁଇଁ ସବୁକେ ଟାଇମ୍ ଦେସି କିନି, ପଢ଼ାକେ ବି ଟାଇମ୍ ଦେସି। ଦୁଇ ମା ଝି ଅଛୁଁ, ଚପଚପା ରାନ୍ଧି କରି ଖାଇ ଦଉଛୁଁ। ଚପଚପା ବେଲେ କାଣା ବଲ ତ, ଯେନ୍ତା ରାନ୍ଧୁଛୁଁ ହେନ୍ତା, ବସ୍ ତୁମ୍ ପରିକିରି। ଆୟୁ ଥିଲେ କିନି, ଆୟୁ କେନ୍ତା କରସି, କଲ୍ କଲ୍ କରସି, ଜାନିଛ। ବାଡ଼ ଦୁଆରଟା ବାଡ଼ ଦୁଆର, ତୋକେ ଡର ଲାଗୁଛେ। କୁକୁର ଗୋଟେ ଅଛି। ଡର ଲାଗୁଛେ। ଆୟୁ ଥିଲେ କିନି ସବୁବେଲେ ଖାଏ କଲ୍ କଲ୍ ହେସୁଁ ଆମେ ବଲ ତ। ଚଲ୍। ଘରେ କିନି ଘର୍ ବାଗି ଲାଗ୍ସି, ଆକ୍ଚୁଆଲି କିନି ଘରେ ଯେତେବେଲେ ମୁଇଁ ମୁଡ଼୍ ପିଟସି ନାଇଁ କେଁ, ଇ ଦୁଇଟାର୍ ତି, ଘର୍ ମତେ ଘର୍ ବାଗି ଲାଗ୍ସି, ମତେ ଘର୍ ବାଗି ନାଇଁ ଲାଗ୍ବା। ଇ ଘରେ ଛନେ ଛନେ ରହେସି ବି, ସେ ଛନେ ଛନେ ନାଇଁ ରହେ, ହେ କିନି, ତ ସେ ସବୁବେଲେ ରହେତା ଗୁଟେ ଅଲଗା କଥା। ତାପରେ ସେ ଗୁଟେ ଲୋକ୍ ହଉଛେ କିନି, ଗୁଟେ ଲୋକ୍ ହେଲା ବେଲକେ ଆରୁ ସେ ତାର୍ ମାର୍ ଲଗା ଲଗି କଲ୍ କଲ୍ ନାଇଁ ନା, ତୁମ୍ ପରିକରି ସବୁ। ଏଇ କୁକୁର, ତୁଇ କାଁ ହଇରାଣ କରୁଛୁ ମୋ ଟୁକେଲକେ? ଲାଲ କଲର କୁକୁର। ବାह, ଲାଲ ରଙ୍ଗର କୁକୁର ଥିଲା, ତମେ ଦେଖିଛ? ଦିଖାଇ ଦଉଛେ ରେ ମାଗୋ ହିନ୍ଦୀ। ତୋର ଆଙ୍ଗୁ ତ ଲାଲ ଦିଶୁଛେ। ହେଦେ, ହେଦେ। ଦୁଇଟା ସବୁବେଲେ କଲ୍ କଲ୍ ହଉଥିସନ୍ ଯେ ଭଲ୍ ଲାଗଥିସି ମତେ। ନାଇଁ ଭଲ୍ ଲାଗବାର ମତେ ଘରେ ନା। ଗାଁ ଗଲେ ଭଲ୍ ଲାଗବା।